ଆଜି ଆମେ ଶିବ ମନ୍ଦିର ଆଡ଼କେ ବୁଲି ଯିମୁ। ଆଉ ତ ପାଏନ୍ ତ ଧୁମ୍ ବର୍ଷିଛେ, ଡୁଲି ମାନେ ପୁରା ପେକ୍ ପେକ୍ ହେଇଯାଇଛେ। ଚାଲ ଆଗକେ ଯିମା ଆର୍ ଦେଖାମା ଚାଲ। ପୁରା କେତେ ବହୁତ ବହୁତ ପେକ୍ ପାଏନ୍ ହେଇଯାଇଛେ। ଚାଲ ଆଗକେ ଯିମା, ଦେଖାମା। ଦେଖ, ଆଜି ଆମେ ପଲେଇ ଆଇଲୁନ। ଆଉ ପୁରା ଡୁଲିନୁ ପୁରା ପେକ୍ ପେକ୍ ପାଏନ୍ ଅଛେ, ଦେଖି ପାରୁଥିବ। ଦେଖ, ପୁରା ଡୁଲିନୁ ପୁରା ପେକ୍ ପେକ୍ ପାଏନ୍ ଅଛେ। ତ ପାଏନ୍ ଟିକେ କମି ଗଲାନ, ସବୁ ଆଡ଼କେ ପଲଉଛେ ତ। ଆଉ ଇଆଡ଼େ ଦେଖ ଭାଇ, କେନ୍ତା ସିନ୍ ଅଛେ ଦେଖ। ପୁରା ଏନ୍ତା ସିନ୍ କେଭେ ନା ମିଲେ ୟାର। ଦେଖି ପାରୁଥିବ, ଇନୁ ପେକ୍ ପେକ୍ ପାଏନ୍ ହେଇଯାଇଛେ। ଆଉ ଇଟା ଆଗଡ଼େ ବି ଦେଖ, ଇଟା ପୁରା ନଦୀ ଗୁଟେ ଫେଲ୍ କରିଦେବା, ପୁରା ହେତ୍କି ପାଏନ୍ ହେଇଛେ ପୁରା। ପୁରା ନଦୀ ଗୁଟେ ଫେଲ୍ କରିଦେବା, ପୁରା ବନ୍ଧ, ପୁରା ବନ୍ଧ ତ ବନ୍ଧ, କେନାଲ ଗୁଟେ ପୁରା ସେଟା ହେଇଯିବା। ଗାଧଲେ ଚଲବା। ଦେଖି ପାରୁଥିବ କେତେ ପୁରା ବାର ଲେଖା ହେଇଛେ ପୁରା। ଆଉ ହେଟା ଶିବ ମନ୍ଦିର ଦେଖୁଛ ତ। ହେଟା ଯେନ୍ ବ୍ଲଗଟା ବନେଇଥିଲି, ହେଟା ଆମର୍ ଗାଁ ଶିବ ମନ୍ଦିର ଯେନ୍ ବ୍ଲଗଟା ବନେଇଥିଲି। ଚାଲ ଆଗକେ ଯିମା ଶିବ ମନ୍ଦିର ଆଡ଼କେ ଆର୍ ବୁଲାବୁଲି ଟିକେ କର୍ମା, ଘରକେ ଯିମା, କଲେଜ ଟିକେ ଯିବାର ଅଛେ ଫେରି। ଚାଲ ଆଗକେ ଯିମା। My own. It always goes much better in my head, but the feelings end up wasted. So I'm sorry for breaking down when you said you got me. I'm used to being let down, but I'm hoping if I'm falling too fast, then you'll catch me. You'll catch me. So I'm sorry that you might have to see I'm not flawless. ତ ଆମେ ଇଟା ବେପାର କରୁଛୁ ୟାର, ଯାଉଛୁ। ଇଟା ପୁରା ବନ୍ଧ ତ ପୁରା ଭୁସଲେଇ ଦେଲାନ ବୋଲଛନ୍, ପୁରା ଭୁସଲେଇ ଦେଲାନ ବୋଲଛନ୍। ତ ଆଉ ଯିମା ଚାଲ। ଦେଖ ତ, ପୁରା କେତେ କେତେ ପେକ୍ ପେକ୍ ପାଏନ୍ ଅଛେ ଦେଖ, ମୁଇଁ ପହଲି ବାର ଦେଖ ରହା ହୁଁ ୟାର। ଦେଖି ପାରୁଥିବ ପୁରା କେତେ କେତେ ପାଏନ୍ ଅଛେ ଦେଖ। ଆଉ ଟିକେ ମୁଇଁ ହିନ୍ଦୀ ଟିକେ କହି କୁହା ଦଉଛେଁ, ଟିକେ ଭୁଲ୍ ହେଇଥିବା ବେଲେ ଟିକେ ମାଫ କରବ ହେଲା। ଫାଷ୍ଟ ଟାଇମ୍ ବ୍ଲଗ୍ ବନଉଛେଁ ତ। ଦେଖି ପାରୁଥିବ ପୁରା କେତେ କେତେ ପାଏନ୍ ଦେଖ। ଇଟା ଶିବ ମନ୍ଦିର ଦେଖ, ପୁରା କେତେ କେତେ ପାଏନ୍ ଅଛେ, ଟିକେ ଦେଖି ପାରୁଥିବ ହେଲା। ଚାଲ। ଇଟା ଦେଖି ପାରୁଥିବ, ଇଟା ଶିବ ମନ୍ଦିର ବାଥରୁମ୍ ଏ। ଆର୍ ବାଥରୁମ୍ ତ କିଛି କାମ ନାଇଁ, ସେ ସୋଚ୍ ଇଟା ବନେଇ ଦେଇଛନ୍ ଆଉ। I'm so afraid that you'll run out of patience. Trust me, I know how it feels to be hopelessly waiting. Sometimes I don't know if I can even change, but I'm still trying. So I'm sorry that you might have to see I'm not flawless. I promise that I'm facing my problems. If I'm falling too fast, will you catch me? Will you catch me before I crash? କହ, ଲାଇକ୍ ସବସ୍କ୍ରାଇବ୍ ର ଲାଗି। ହ୍ୟାଲୋ, ହାଏ, ଇଟା ଆମେ ପଲେଇଛୁଁ ଆମର୍ ଗାଁର ବନ୍କେ, ବନ୍ ନୁ ଝୁରି ମାରୁଛନ୍। ସରି, ସେ ଯେନ୍ ପାଏନ୍ ଧାରେ ଯାଇଛେ, ସେନ ଝୁରି ମାରୁଛନ୍। ସେନ୍କେ ଯିମା, ସେନ ଝୁରି ମାରୁଛନ୍, କେନ୍ତା ଝୁରି ମାରୁଛନ୍ ଦେଖାମୁ। ପୁରା ପଟେ ଦି ପଟ ଧରିକରି ବି ଲେମୁ। ଆଉ ଭିଡିଓଟା ଭଲ୍ ଲାଗ୍ବା ବେଲେ ଲାଇକ୍ କରବା, ସେୟାର କରବା, ସବସ୍କ୍ରାଇବ୍ କରବା। ଯୋଉ ଯିମା ଝୁରି ମାରି। ଯଦି ବ୍ଲଗ୍ଟା ଭଲ୍ ଲାଗିଥିବା ବେଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରବା। ଆଉ ଆଗକେ ଚାଲ ଦେଖାମା, ନୂଆ ନୂଆ ଭିଡିଓ ଯାହା ବନାମା ତମକୁ ଦେଖାମା। ଆଗକେ ଚାଲ।